ଆଏଜ୍ ରଏବାର୍, ଖେତ୍କେ ଯିବାର୍ ଅଛେ ବୋଲି ମହା କଷ୍ଟେ ବନେ ସକାଲୁ ଉଠବାର୍ ପଡଲା। ରୋଡ ତରାର୍ ଖେତ୍ ଆର୍ ଖେତ୍ ତରେ ବନ୍ଟେ ଅଛେ ବୋଲିକରି ଇ ଜାଗାଟା ବହୁତ ଭଲ୍ ଲାଗ୍ସି। ଇନୁ ଇମାନେ ଝୁରି ମାରୁଥିଲେ। ବନେ ଘେ ପାୱାର ଟେଲର ଚଲାଲା ପରେ ମା ଆନିଥିବାର ବାସି ପଖାଲ ଆର୍ ବାସି ପଖାଲ ସାଙ୍ଗେ ପାତଲ ଘଣ୍ଟା ଚଟନି, ଇ ବନଖଡ଼ି ଖାଇବାର ମଜା ଗୁଟେ ଦୁସରା ଆଏ। ଖାଇ ସାରଲା ପରେ ଫଲାଗାରି ଡୁଲି ଯେତେବେଲେ ଜୁତୁଥିଲୁ ବେଲେ ଇ ପାୱାର ଟେଲରଟା ଇନୁ ଭାସିଗଲା। ମହା କଷ୍ଟେ ବଲି ବଲା ଖୁତେ କରି ଇନୁ ବାହାର କଲୁ। ବାହାର କଲା ପରେ ମୁଇଁ ତ ଘରକେ ପଲେଇ ଆସଲି। ଆଏଜ୍ ବାଟିମୁଡ଼ା ଗାଁର ରଥଯାତ୍ରା ଅଛେ ବୋଲିକରି ମୁଇଁ ଗାଧି ପାଧି କରି ଫ୍ରେଶ ହେଇକରି ବାହାରଲି। ପହେଲା ନେଇଗଲି ଇ ଲେଠରିଆକେ, ଇଟା ଗୁଟେ ମହା ଲେଠରିଆ ଆଏ, ଯେନ୍‌କେ ଗଲେ ବି ମହା ଲେଟ୍ କରସି। ତାର୍ ପରେ ଆଉ ଗୁଟେ ପରମ ଲେଠରିଆ ଅଛେ, ଇତାରନୁ ଜିତି କରି ଆମର୍ ଖେତରେ ତାର୍ ଘର ବୋଲି ଆମର୍ ଖେତ୍‌କେ ଫେର୍ ଆସବାର୍ ପଡଲା। ତିହ୍ନେ ପିଠା ପୁଟୁଲ ବାଟେ ଜାଙ୍ଗିଡ଼ର ଅଜିତ ଦାଦା ସାଙ୍ଗେ ଭେଟ୍ ପଡ଼ି କରି ୱାଟର ପାର୍କ ବାଟୁ ସିଧା ଡ୍ୟାମ୍‌କେ ପହଞ୍ଚିଲୁ। ଡ୍ୟାମ୍ ପୁରା ସୁଖା ସୁଖା। ଇ ଗାଁଟା ଡ୍ୟାମ୍ ଖଡ଼ି ଅଛେ ବୋଲିକରି ଲୋକ୍ ରଥଯାତ୍ରା ସାଙ୍ଗେ ଡ୍ୟାମ୍‌କେ ବି ଦେଖି ପଲେଇ ଆଏସନ୍, ହେଥିର୍ ଲାଗି ବହୁତ ଭିଡ଼ ହେସନ୍ ଇନୁ। ତାର୍ ପରେ ଗଲୁ ରଥ ଦର୍ଶନ କରବାର୍ ଲାଗି। ଯେତ୍‌କିଟେ ଭିଡ଼ ତେ ଥିଲା ଯେ ଠେଲା ପେଲା ହେତେରେ ଗଲୁ। ସେନୁ ଏକା ଖାଏବାର୍ ଲାଗି ଜାଗା ନାଇଁ ଥାଇ ବୋଲିକରି ଇ ଅତାବିରା ବାଲା ଦାଦା ନୁ ଚାଉମିନ ଆର୍ ମଞ୍ଚୁରିୟନକେ ପାର୍ସଲ କରେଇ କହେଲୁ। ତାର୍ ସାଙ୍ଗେ ଗରମ ଗରମ ଛନା ହଉଥିବାର